ହଁ, ଦପଲାରୁ ଇଟା ଖଟି ଆଇଛୁଁ ପଲସାଗଡ଼ା ଗ୍ରାମ ପଞ୍ଚାୟତ କେ। ଆରୁ ଦେଖ, ସବୁ କାମ ଚାଲୁଛେ। ଇଆଡ଼େ ବୁରଡାଲ ଆମର୍ ସୁନୀଲ ବାବୁ ଫିକୁଛନ୍। ଇଟା ସବୁ ଫିକବାକେ ପଡ଼ବା ଆମକେ। କହ, କିଛି ଦୁଇ ପଦ କହ, କାମ କବାର। ଖଟକେ ଡରଲେ ହେବା। ଏଟା ଖଟିଆ ହେଲେ ଖଟକେ ଡରଲେ ହେବା ବୋଲଛେ, ଆର୍ ପିଲା ଉତ୍କି ଉତ୍କି କବାର କରୁଛେ। ଏଟା ସତ୍ୟ ଫେନ୍ ଫିକୁଛନ୍ ଡାଲ ଡୁଲା। କାଲ୍ ଠାନୁ ଏଟା କାମ ଚଲଲାନ, ନି ସରବାର୍। ସିଆଡ଼େ କୁଲି ମାନେ ସେଟା, ଆମର ବାଇଲ କୁଲି ମାନେ ସିଆଡ଼େ ସେଟା ଖାଲ କୁଡୁଛନ୍ କଲମ ଗାତ, JCB ରେ ଖାଲ କୁଡ଼ା ହେଇଥିଲା। କାଟବୁ କେ? କାଟ, କାଟ, ଫିକି ଦେମା। ବାବୁ ସେମେଲ ଗଛ କାଟବାରେ ବୀର ଆଏ ବୋ। ଠୁକୁଛେ ନ। ଇଆଡ଼େ ଦେଖ, ଇଟା ଯୋଗୁ ମାରାଡ଼ିର ଘର୍ ଏ, ତାର୍ ପାଖେ କାମ ଚାଲୁଛେ। ଆର୍ ଏଟା ସବୁ ସୋଲାର ଫୋଲାର ଲାଗିଛେ। ବୋର ଗଛଟେ ଥିଲା, ବହୁତ ବଡ଼ ବୋର ଗଛଟେ, ଇଟା କଟା ହେଲା। ଡାଲ ମାନେ ପଡ଼ି ସବୁ ଫିକମୁ ଏଟା। କାଁ କର୍ମା, ଗରିବ ଲୋକ୍, କାମ ନି କଲେ ତ, ପଇସା ପତର୍ ନି କମାଲେ କୁଟୁମ୍ କେନ୍ତା ଚଲାମା? ସେଥିର୍ଲାଗି ଦପଲାରୁ ଇଟା ପଲସାଗଡ଼ା 5 କିଲୋମିଟର କାମ କରି ଆଇଛୁଁ ଆମେ। ଆର୍ ଆମର୍ ସରପଞ୍ଚର କାମ କରସୁଁ ଗୁଟା ବରଷ ଆମେ। ଆମେ ହଉଛୁଁ ଗରିବ ଲୋକ୍, କାମ କଲେ ହିଁ ଚଲମୁ। ପଇସା ପତର୍ ଯାହା ମିଲସି ସେଥିରେ କୁଟୁମ୍ ବାଟୁମ୍ ଚଲାସୁଁ। ଆର୍ ଏନ୍ତା ବହୁତ୍ ଭିଡ଼ିଓ ମୁଇଁ ଡାଲସି, କାମ କଲା ଭିଡ଼ିଓ ମାନେ, ଯେନ୍ ଜାଗାରେ କାମ କଲା। ଆର୍ ମୋର୍ ଏଣ୍ଟରଟେନମେଣ୍ଟ ଚ୍ୟାନେଲ୍ଟେ ଅଛେ, ଯେନ୍ଟା, ଆର୍ ମୋର୍ ଦୁସରା ଚ୍ୟାନେଲ୍ ହଉଛେ ସିମ୍ପଲ୍ ମଧୁ, ସେଥିରେ ଖାଲି dance, short video, emotional video ସେଥିରେ ଛଡ଼ା ଯାଏସି। ଏଥିରେ ବ୍ଲଗ୍ ଭିଡ଼ିଓ ଇଟା ହଉଛେ, ଆର୍ ବ୍ଲଗ୍, ସବୁ ପ୍ରକାର ବ୍ଲଗ୍ ଆଏସି ମୋର୍ ଚ୍ୟାନେଲ୍ରେ, ମଧୁ ବ୍ଲଗ୍। ଇଟା କାମ ଚାଲିଛେ, ବହୁତ ବଢ଼ିଆ କେନ୍ତା ସିନ୍ ଦେଖ, ଲେମ୍ବୁ ଗଛଟେ ଇଟା ଅଛେ। ଦେଖଉଛେଁ ହୋ। ନେ, ଭିଡ଼ିଓ କଲ୍ କରିଛନ୍ ଯେ ଜଣେ ଇଟା ଦେଖଉଛେଁ। କାଁ କାମ କରୁଛ ବୋଇଲେ ଇଟା। ଆମେ ଆର୍ କାଁ କାମ କର୍ମା? ଆମେ ଗରିବ ଲୋକ୍ ତ ଏନ୍ତା କାମ କର୍ମା। ହଁ। କାଁ ବୋଲ? କେନ୍ଟା? ନାଇଁ ବୁଝଲି। ଫୁଡୁଟେ ପଚରାଇଥିବା ଅଛନ୍। ଫୁଡୁ ବୋଇଲେ କାଣା ସେଟା ମାଲ୍ ଏ। ଇମନକର ହେନେ ତ ବେଶ କୁହନ୍, ସେଟା କାଣା କୁହନ୍ତି ବୁଆ? କହୁଛ ଯା କହୁଛ।